ଯେତେ ବି ଚାଷୀ ଭାଇ ମାନେ ଆମର ଅଛନ୍ କିମ୍ବା ମା ଭଉଣୀ ମାନେ ଅଛନ୍, ଯେତେ ଚାଷୀ ଭାଇ ମାନେ PM କିଷାନ କିମ୍ବା CM କିଷାନ ଟଙ୍କା ପାଉଛନ୍, ଆଉ ମା ମାନେ ସୁଭଦ୍ରା ଯୋଜନା କିମ୍ବା ଯେତେ ବି ସରକାରୀ ଯୋଜନା ପଇସା ମିଲୁଛେ, ସମସ୍ତଙ୍କୁ DBT active କରବାକେ ପଡ଼ବା। ଯେହେତୁ DBT ନି କରବେଲେ ଚାଷୀ ଭାଇ ମାନେ ବି ବହୁତ ମାତ୍ରାରେ PM କିଷାନ ବା CM କିଷାନ ଟଙ୍କା କେହି ନାଇଁ ପାଇ ପାରବା। ତ ଆପଣଙ୍କର ଖାତା ଥାଇକରି ବି, ସବୁ କିଛି ସୁବିଧା ଥାଇକରି ବି ଆପଣ ଟଙ୍କା ସରକାରର ଲାଭଟା ଉଠେଇ ନି ପାରବା। ତ ଆପଣ କେନ୍ତା କଲେ ଲାଭ ଉଠେଇ ପାରବେ, ସେଥିର୍ ଲାଗି ଚାଲୁନ୍ ଯେକୌଣସି ଗୁଟେ ବ୍ରାଉଜରକେ ଯିବେ। ବ୍ରାଉଜରକେ ଗଲା ପରେ କ୍ରୋମକେ ଓପନ କରବେ। ଦେଖୁନ୍, ଏନେ ଗୁଟେ କ୍ରୋମକେ ଓପନ କରବେ। କ୍ରୋମକେ ଓପନ କଲା ପରେ ଏନେ ଲେଖବେ NPCI, ଏଟା କି ନ୍ୟାସନାଲ ପେମେଣ୍ଟ କର୍ପୋରେସନ ଅଫ ଇଣ୍ଡିଆର ତାର ୱେବସାଇଟ। ତ ଇନେ ଦେଖୁନ୍, ମୁଇଁ ଏଟା ବତେଇ ଦଉଛେ, ଆପଣ ଚିହ୍ନା ଦେଇ ଦଉଛେ। ଦେଖୁନ୍, ଚିହ୍ନା ଉପରେ କ୍ଲିକ୍ କରବେ। କ୍ଲିକ୍ କରବେ, ଏଟା NPCI ର ୱେବସାଇଟକେ ଲଗ୍ଇନ୍ କରବା। ବେଲେ ପୋର୍ଟାଲକେ ଆସବେ, NPCI ର ସବୁ ଏଟା ଦେଖିନେବେ ଗାଇଡଲାଇନଟା। କଲା ପରେ ଏନେ କନଜ୍ୟୁମର ଉପରେ ଟଚ୍ କରବେ, ଉପରେ ଟଚ୍ କରବେ, କନଜ୍ୟୁମର ଉପରେ ଟଚ୍ କରବେ ବା ଆସିଗଲା ଆଧାର ସିଡିଂ ବେସ୍, ଆପଣ ଟଚ୍ କରବେ। ଟଚ୍ କଲା ପରେ ଟିକେ ନେବା, ଅପେକ୍ଷା କରବେ। ଦେଖୁନ୍, ଇନେ ଦେଇଛେ ଆଧାର ସିଡିଂ ଆଉ ଡିସିଡିଂ। ଯେନ୍ ମାନେ ନୂଆ ହେଇକରି ଆଇଛନ୍, ସେମାନେ ଏନେ DBT active କରିପାରବେ, ଯେନ୍ଟା କି DBT ବୋଇଲେ ଡାଇରେକ୍ଟ ବେନିଫିଟ ଟ୍ରାନ୍ସଫର। ଆପଣଙ୍କର ପାଞ୍ଚଟା ଖାତା ଥିଲେ ବି, ଧରି ନଉନ୍ ଆପଣଙ୍କର ଗୁଟେ ଅଛେ ବ୍ୟାଙ୍କ ଅଫ ବରୋଦା, ଗୁଟେ ଷ୍ଟେଟ ବ୍ୟାଙ୍କ, ଗୁଟେ ୟୁନିୟନ, ଯଦି ଆପଣ ଚାହିଁବେ ବୋଇଲେ ବ୍ୟାଙ୍କ ଅଫ ବରୋଦାରେ ବି ମଗେଇ ପାରବେ। ତ ସେଟା କହୁଛେ ଆଧାର ସିଡିଂ କଲେ, DBT କଲେ ସରକାରୀ ଯୋଜନା ପଇସାଟା ପାଇବେ। ଆମର ଚାଷୀ ଭାଇ ମାନେ ବି ବହୁତ ମାତ୍ରାରେ ଯେହେତୁ ସରକାରୀ ଯୋଜନା ଲାଭଟା ନି ପାଇ ପାରବାର୍। ଆମର ମା ଭଉଣୀ ବି ବହୁତ ସୁଭଦ୍ରା ଯୋଜନାରୁ ବଞ୍ଚିତ ରହିଯାଉଛନ୍, ଯେହେତୁ DBT active ନି କରବା। ତ ଇ ହିସାବେ କଲେ ଆପଣ ସରକାରୀ ଯୋଜନା ସବୁ ଟଙ୍କାଟା ପାଇ ପାରବେ। ତ ଧରି ଚାଲୁନ୍ ଆମେ ଜାନମା ଆଧାର ସିଡିଂ। ତ ଆଧାର ସିଡିଂ ଉପରେ ଟଚ୍ କରବେ। ଯେତେବେଲେ ଆଧାର ସିଡିଂ ଉପରେ ଟଚ୍ କରବେ, ଇନ ଆଧାର ନମ୍ବର ଦେବେ। ଏଣ୍ଟର ଜାଗାରେ ଆଧାର ନମ୍ବର ଦେବେ। ଆଉ ବୋଲଛି ଏଟା ଆପଣ କାଣା କରବା ଲାଗି ଚାହୁଁଛନ୍? ଆପଣ ଖାତା କାଟୁଛନ୍ କି ଖାତାଟା ବ୍ୟାଙ୍କ ଆଧାର ସାଙ୍ଗେ ଯୋଡ଼ବାର ଲାଗି ଚାହୁଁଛନ୍, DBT ସାଙ୍ଗେ ବୋଲଛି। ତ ଆପଣ ଆଧାର ନମ୍ବର ଦେଇଦେବେ। ଏଇ ଜାଗାରେ ସିଡିଂ, ତଲକେ ଟିକେ ସିଡିଂ କରବେ। ଯେତେବେଲେ ସିଡିଂ କରବେ, କ୍ଲିକ୍ କରିକରି ତଲକେ ଆସବେ। ତଲକେ ଆସିକିନା ବ୍ୟାଙ୍କ ମାନଙ୍କର ଅପସନ ଦଉଛି ନା। ହୟତ ଆପଣ ଷ୍ଟେଟ ବ୍ୟାଙ୍କ ଖାତା ଥାଇପାରେ, ବ୍ୟାଙ୍କ ଅଫ ବରୋଦା ଖାତା ଥାଇପାରେ, ବ୍ୟାଙ୍କରଟା କିମ୍ବା ୟୁନିୟନ ବ୍ୟାଙ୍କର ବି ଥାଇପାରେ। ଆପଣଙ୍କର ଯେନ୍ କୌଣସି ବ୍ୟାଙ୍କ ହେବା, ସେ ବ୍ୟାଙ୍କ ଉପରେ ଆପଣ କ୍ଲିକ୍ କରବେ। ଧରୁନ୍ ମୋରଟା ଏଇନ ଅଛେ, ଗ୍ରାମୀଣ ବ୍ୟାଙ୍କ ଅଛେ। ତ ମୁଇଁ ତଲକେ ଟିକେ ଯିବାର ପଡ଼ବା, ସ୍କ୍ରୋଲ କରିକି ଟିକେ ତଲକେ ଆଇବେ ଆରୁ ଆପଣଙ୍କର ବ୍ୟାଙ୍କଟା କେନ ଅଛେ ବୋଲି ଟିକେ ସର୍ଚ୍ଚ କରବେ, ୱେଟ୍ କରି ଦେଖତେ ହେଲେ ଆସବେ। ମୋରଟା ଆସୁଛେ ତଲକେ। ଦେଖୁନ୍, ଏଇଟା ଗ୍ରାମୀଣ ବ୍ୟାଙ୍କ। ଦେଖୁନ୍ ଆଜ୍ଞା, ଏଇଟା ହେଲା ମୋରଟା, ଏଇଟା ଦେଖୁନ୍, ଏଇଟା ଇନ ଉତ୍କଳ ଗ୍ରାମୀଣ ବ୍ୟାଙ୍କ। ତ ଏଇ ଜାଗାକେ ଯେ ଗ୍ରାମୀଣ ବ୍ୟାଙ୍କ ଆସଲା, ତାର ସାଇଡକେ ଦେଖୁନ୍, ଇନେ ଟିକ୍ କଲା ପରେ ଅଛେ ଦେଖୁନ୍ ଫ୍ରେଶ, ଏଇଟା ଫ୍ରେଶ ସିଡିଂ କରବି। ତଲକେ ଆସଲା ପରେ ଇନ ଆପଣ ନମ୍ବର ଦେବି। ଚାଲୁନ୍, ମୋର ଆକାଉଣ୍ଟ ନମ୍ବରଟା ଭରି ଦଉଛେ, ମୋର ଆକାଉଣ୍ଟ ନମ୍ବରଟା ଭରି ଦଉଛେ, ଚାଲ।